ମହାରାଜ କଂସଙ୍କର ଜୟ ଜୟ ହଉ। କୁହନ୍ତୁ ମହାରାଜ, କେଉଁ କାର୍ଯ୍ୟେ ମତେ ଉପସ୍ଥିତ କରାଇଲେ ଏଇ ରାଜ ଦରବାରେ? ନିଶ୍ଚୟ ଆପଣଙ୍କର ବାକ୍ୟକୁ ନ କରି ଅବଜ୍ଞା, କରିବି ପାଳନ। ହେ ମୋର ପୂତନା। ମହାରାଜ। ଯାଇଥିଲି ମୃଗୟାକୁ ମୁହିଁ। ମହାରାଜ। ଅତ୍ୟନ୍ତ ସୁନ୍ଦରୀ ହୋଇଥିବା ଫେରି ଆସିଥିଲି ମଥୁରା କଟକର ରାଜ ଦରବାର। ଆଜି ଏକ ଭାବନ୍ତେ ମହାରାଜ। ଦୁର୍ଦିନର ଅବସ୍ଥାରେ ପଡ଼ିଅଛି ମହାରାଜା କଂସ। ମହାରାଜ। ତେଣେ ହେ ପୂତନା। କୁହନ୍ତୁ ମହାରାଜ। ଦୈବବାଣୀ କହିଅଛି, ରେ ରେ କଂସ, ତୋତେ ବଧିବ ଯିଏ, ଗୋପରେ ବଢୁଛି ସିଏ, ଅଷ୍ଟ ବର୍ଷେ ବିନାଶିବ ଆସି ମଥୁରାରେ। କିଏ ସେ ମହାରାଜ? ଆପଣଙ୍କୁ ପୁଣି କହିଅଛି ସେଇ ଦୈବବାଣୀ? ମହାରାଜ। ପୂତନା। ସାମାନ୍ୟ ସେ ଦୁଗ୍ଧପୋଷ୍ୟ ଶିଶୁଦ୍ୱୟ ପାଇଁ ଆପଣ ଏତେ ଚିନ୍ତିତ, ଏତେ ବିବ୍ରତ। ମହାରାଜ, ଆପଣ ହେଉଛନ୍ତି ଏ ମଥୁରା ନଗର ରାଜା। ଆପଣଙ୍କୁ ଭୟ ଶୋଭା ପାଉନାହିଁ ମହାରାଜ। ଆପଣଙ୍କୁ ଆପଣଙ୍କ ପ୍ରଜା ଦେଖିଲେ ଭୟ କରିବା କଥା। ହେଲେ ମହାରାଜ, ଆପଣ ସେ ସାମାନ୍ୟ ଦୁଗ୍ଧପୋଷ୍ୟ ଶିଶୁକୁ ଭୟ କରୁଛନ୍ତି। ମହାରାଜ, ଚିନ୍ତା କରିବା ନୁହେଁ ଆବଶ୍ୟକ। ଅଛି ଏଇ ପୂତନା ସୁନ୍ଦରୀ। ମୁହେଁ ସେ ଭ୍ରମରୀ ପୂତନା ସୁନ୍ଦରୀ। କଣ୍ଢେଇ ଟାଙ୍ଗେନ୍ ପାଙ୍ଗେନ୍ ନାଚେନ୍। ମନ୍ତର ଯନ୍ତର ଅଡ଼େ ପତି ଦିଆତି ଚତୁର୍ଗୁଣା ମୁଇଁ। ମହାରାଜ, ଜାଲେନ୍ଦ୍ରୀ ବିଦ୍ୟା ବଲେ ଧର୍ମି ଗୁଟେ ସୁନ୍ଦରୀ ମେହେଜିର୍ ବେଶ। ଆଉ ଯେତେବେଲେ ଯିମି ଗୋପପୁରକେ ଚାଲି, ନି ଦେଖଲା ଲୋକ୍ ବି ମତେ ଲେହେଟି କରି ଦେଖବେ। ବଲେ ଏଇଛେକେ କେନୁ ଗୁଟେ ଅପ୍ସରୀ। ହେଲେ ମହାରାଜ, କିଏ ଜାନିଛେ? ଇ ଅପ୍ସରୀଟା ହେଲା ପୂତନା ସୁନ୍ଦରୀ। ଆର୍ ସେ ଗୁରସିଆ ଛୁଆ ଦୁଇଟା ଫେର୍ ତମକେ ମାରବେ ଆର୍ ପଛରେ ଆସିକରି। ନାଇଁ ମହାରାଜ, ନାଇଁ ହେବାର ହେଟା। ରେ ରେ ମୂର୍ଖ ହଉର ଗୌର ବୋଧ ବାଳକ। ଆସୁଅଛି ମୁଇଁ ମଥୁରାର ଗୋପ। ନିଶ୍ଚୟ ନିହତ କରିବି ଗୋପର ଗୋପାଳେ। ମହାରାଜ। ଶୁଣ ପୂତନା। କୁହନ୍ତୁ ମହାରାଜ। ଭାଦ୍ରବ ମାସ ଅଷ୍ଟମୀ ତିଥି ଅର୍ଦ୍ଧରାତ୍ରିରେ ଜନମ ଲଭିଛନ୍ତି ସେ ଯେ ଗୋପପୁରୀ। ଏ ପର୍ଯ୍ୟନ୍ତ ଜାଣି ନାହିଁ କାହା ଗୃହେ ରହିଛନ୍ତି ସେ। ହେଲେ ହେଲେ ମହାରାଜ? ଦେବର୍ଷି ନାରଦ ଦେଇଛନ୍ତି ପରାମର୍ଶ। କୁହନ୍ତୁ ମହାରାଜ। ସ୍ତନ ଯୁଗଳରେ ଉତ୍କଟ କରଣ ପ୍ରୟୋଗ କରି ଛୁଟି ଯିବୁ ମଥୁରାରୁ ଗୋପ। ଆଉ ପୂତନା। ମହାରାଜ। ଭାଦ୍ରବ ମାସ ଅଷ୍ଟମୀ ତିଥି ଅର୍ଦ୍ଧରାତ୍ରରେ ଜନମ ଲଭିଥିବା ଯେତେକ ଶିଶୁପୁତ୍ର ସମସ୍ତଙ୍କୁ ସ୍ତନପାନ କରାଇବ। ତାରି ମଧ୍ୟରେ ଥିବ ମୋହରି ସେଇ ପରମ ଶତ୍ରୁ। ନିଶ୍ଚୟ ମହାରାଜ। ସ୍ତନପାନ କରି ନିଶ୍ଚୟ ହେବ ସେହି ନିଧନ। ନିଶ୍ଚୟ ମହାରାଜ। ନିଷ୍କଣ୍ଟକ ରାଜ ଭୋଗ କରିବ ତ୍ରିଭୁବନ ବିଜୟୀ ବୀର କଂସାସୁର। ଆପଣ ନିଶ୍ଚିତ ରୁହନ୍ତୁ ମହାରାଜ। ମୋ ସ୍ତନରୁ କଲେ କ୍ଷୀରପାନ, ନିଶ୍ଚୟ ନିହତ ହୋଇବ ସେ ନନ୍ଦର ନନ୍ଦନ। ମହାରାଜ, ଆପଣ ନ ହୋଇ ଆତୁର, ସିଂହାସନରେ କରିଥାନ୍ତୁ ଆପଣ ବିରାଜମାନ ଏବଂ ଆପଣ ସମସ୍ତଙ୍କୁ ଆଦେଶ ଦିଅନ୍ତୁ ମହାରାଜ, ଦିଅନ୍ତୁ ଆଦେଶ ଏ ପୂତନା ସୁନ୍ଦରୀକୁ। ନ କରି ବିଳମ୍ବ ଛୁଟି ଯିବ ସେ ଗୋପନଗ୍ରେ ଏବଂ ନିହତ କରି ଫେରି ଆସ ପୁଣି ଏ ମଥୁରା କଟକେ। ଜାଣେ, ଜାଣେ ପୂତନା। ମହାରାଜ। ତୁଇ ଯେ ଜାଳେନ୍ଦ୍ରୀ ବିଦ୍ୟାରେ ସିଦ୍ଧହସ୍ତ। ଜାଣେ ମହାରାଜା କଂସ, ଅଟୁ ତୁହି ବିଷକନ୍ୟା, ଏଇ ସେଇ ସୁବର୍ଣ୍ଣ ସୁଯୋଗ। ଏଇ ସୁବର୍ଣ୍ଣ ସୁଯୋଗରେ ତୋର ଯୁଗଳରେ ଉତ୍କଟ ଗରଳ ପ୍ରୟୋଗ କରି ଛୁଟି ଯିବୁ ମଥୁରାର ଗୋପ। ମହାରାଜ। ଆଉ ଶୁଣୁ ପୁତନା, କୃତକର୍ମ ସମାପନ କରି ହସି ହସି ସଗୌରବେ ପ୍ରତ୍ୟାବର୍ତ୍ତନ କରିବୁ ମଥୁରା। ତାପରେ ମହାରାଜ କଂସ ହୀରା, ନୀଳା, ମୋତି, ମାଣିକ୍ୟ, ବୈଜୁର୍ଯ୍ୟରେ ଛାଇଦେବେ ତୋର ସର୍ବାଙ୍ଗ ଅଙ୍ଗକୁ, ତୋର ବିଜୟ ଖୁସିରେ। ସତ୍ୟ ଅଟେ, ହଁ? ହଁ, ହେଲେ ଶୁଣ ପୁତନା, ଇ ତୋର ଟଣ୍ଢେଇ ବେଶକେ ପରିବର୍ତ୍ତନ କରି କରି ଯିବୁ ସେ ଗୋପପୁରରେ। ଆର୍ ଇ ତୋର ରାକ୍ଷସୀ ରୂପ ଧରି କରି ଯଦି ଯିବୁ, ଗୋପୁରିଏ ଲେଦା ଖେବଡ଼େମେ, ପଥର ଖେବଡ଼େମେ, ପୋଟକୋଲା ମରିଯିବୁ। ନାଇଁ, ନାଇଁ, ନାଇଁ। ହେଥିର୍ ଲାଗି ସୁନ୍ଦରୀ ମାହେଜିଟେ ହେଇକିରି ଯିବୁ ଗୋପୁରକେ। ଆର୍ ତୋର ସ୍ତନନ ହଲାହଲ ବିଷ ଭରିକିରି ଯିବୁ। ଆର୍ ତୋର ସ୍ତନରେ କଲେ କ୍ଷୀର ପାନ, ନିଶ୍ଚୟ ନିହତ ହେବେ ସେଇ। ନନ୍ଦର ନନ୍ଦନ। ନନ୍ଦର ନନ୍ଦନ ହଉ କି ସୁଦେବ ନନ୍ଦନ ହଉ କି ଗୋପୁରର ଯେତ୍କି ଛୁଆ ଜନମ ହେଇଛନ୍ ନୂଆ ନୂଆଟା। ତେବେ ଠିକ ଅଛି ମହାରାଜ, ନ କରି ବିଳମ୍ବ ଛୁଟି ଯିବି ମୁଇଁ ସେ ଗୋପନଗରେ। ଦିଅନ୍ତୁ ଆଦେଶ। ଘରେ ଥାଅ, ଘରେ ଥାଅ ରେ ପୁତନା। ଜାନିଛେ, ତୁଇ ସହଜ ମାହେଜି ନୁହେସୁ। କେତେ ବିଦ୍ୟା ଶିଖିଛୁ। ଆର୍ ସେ ବିଦ୍ୟାର ବଲେ ଆଜିରକା ଛୁଆମାନେ ଯେନ୍ ଗୁରସ୍ ଖାଏସନ୍, ହେ ଜାଗାନ ବିଷ ମହରା ଭରିକିରି ଯିବୁ, ଆର୍ ଗୋପୁରର ସବୁ ଛୁଆକୁ ପେଇ ଦେବୁ। ପଟା ପଟ ସବେ ମରିଯିବେ। ମହାରାଜ, ହେଁ? ହେଟା ଫିର କହବାର କଥା? ଜାନିଛନ୍ କେତେ ବିଷଧାରୀ ମୁଇଁ ଯେ। ଯେତେବେଲେ ଚାଲି ଆସି ମହାରାଜ, ଚେରେ ଚିରଗୁଲ ବି ପଟ ପଟ ମରି ଆସନ୍। ଆର୍ ସେ ଗୁରସ୍ ପିଆ ଛୁଆ ଦୁଇଟା, ହେମାନକେ ଏନ୍ତା କରି ଗୁରସ୍ ପିଆମି, ରକତ ଭୋକ ଭୋକ ଉଗଲେ କରି ମରବେ ମହାରାଜ। ଆର୍ ସେ ମରବାର ଦୁରୁଷକେ ମୁଇଁ ମନ ଭରି କରି ଦେଖିମି। ଆର୍ ଫେର୍ ଫିରି ଆଇମି ମଥୁରା କଟକେ। ଠିକ୍ ଅଛେ ମହାରାଜ। ଯା। ଯାଉଛେଁ ମୁଇଁ। ହେଲେ ଶୁନ୍। ଯା। ହେଲେ ଶୁନ୍ ତ ପୁତନା, ଆମେ ଶୁନିଛୁଁ ଇ ଟଣ୍ଢେଇମାନେ ଗୁହୁ ଖାଏସନ୍ ବୋଲିକି। ତୁଇ ଦିନକ କେତେ ଡଲା ଗୁହୁ ଖାଏସୁ ରେ ନନୀ? ଭୁଖିଆ ଟଣ୍ଢେଇ ନାଇଁ ସେ। ମୁଇଁ ସେ ଟଣ୍ଢେଇ ପାଗା ନାସନେ, ଯେନ୍ ଶତ୍ରୁମାନେ ମତେ ହରାବାର୍ ଲାଗି ଚାହବେ, ତାଙ୍କର୍ ରକତ ଶୁଷି ନେମି। ଆଇ ମୋର୍ ପରମ ବାଗି ଧନ୍ ଠାନେ ହଲାହଲ ବିଷ ଭରି କରି ପିଆମି, ଆର୍ ସେମାନେ ଛଟପଟ ଛଟପଟ ହେଇକରି ମରବେ। ଆର୍ ସେ ମରା ଦୁରୁଷକେ ମୁଇଁ ମନ ଭରି କରି ଦେଖିମି। ହେଲେ? ହେଲେ? ସ୍ୱଭାବେ ବାଳୁତ ପୁତ୍ର ଅଟନ୍ତି ସେ ନନ୍ଦର ନନ୍ଦନ। ପଟୁଆର ସଂଗ୍ରାମନ ନାହିଁ ପ୍ରୟୋଜନ। ତୁଇ ସୁତର ପାତର ହିସାବେ ସୁନ୍ଦରୀ ମେହେଜିଟେ ମିତାର ଯିବୁ ସେନକି। ଆର୍ ଲାଡ଼ ଗେଲ କରି କରି ସେ ଛୁଆମାନକୁ ଗୁରସ୍ ପିଆବୁ। ହେଲା? ଯା ସିନେ। ମହାରାଜ। ମହାମନ୍ତ୍ରୀ। ହଜୁର। ଯାହା ଦେଖୁଛ ତମେ, ବିଦ୍ୟା ବି ଜଣେ ଶିଖି। ଟଣେଇ ଉଆସ ପାକେ ପାକେ ମାନେ ଚରି ଯାଏସନ୍ ମଶାନ ପଦାକି। ହଜୁର। ହେନ୍ତା କଥାରେ କେନ୍ତା କହୁଛ ଦରବାରେ ବୋଲଛେ ମୋର୍ ପୁତନା କି? ଇଟା ମାନହାନି ନାଇଁ ହେଇଯାଏ ଆମର? ନାଇଁ ହଜୁର, ପୁତନା ପରେ ସବୁ ବିଦ୍ୟା, ଟଣେଇ ବିଦ୍ୟା ବି ଶିଖିଛେ ବୋଲି ଏ କହିଲେ। ବିଦ୍ୟା ଥି। ହଁ ହଜୁର। ଟଣେଇ ୱାଇ ଦିନର ଆଗନୁ ମଶାନ ପଦାରକେ ଚଁ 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 କରି ଯାଏସନ୍। କାଟେ ଛା! ମୁଡକେ ତଲ କରିକିରି ଗୋଡ଼ ଦୁଇଟାକେ ଉପରକେ କରିଦେବି। ଆଉ ଚଁ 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 କରି ଗୁହୁ ଖାଏସନ୍। କେନ୍ଥେ ତମର ଟୁଣେ ଆସୁଛେ ହୋ ମନ୍ତ୍ରୀ? ଫେର୍ ଭେଲ୍ ପୁତନା ଉପରେ ମୋର ଏତ୍କି ବିଶ୍ୱାସ ଅଛେ। ନିଜେ ଏ ଗୁରସ୍ତି ମହରା ମିଶେଇ କରି ପିଏଇ କରି ଆଏଲେ ନିଜେ ମରବେ, ଯେତ୍କି ବୁଧ ମାସର ଅଷ୍ଟମୀ ତିଥି, ଯେନ୍ ଅଧା ରାତି ଜନମ ହେଇଛନ୍, ହେ ଛୁଆମାନେ। ହଜୁର, ବେଲେ ଯା ପୁତନା। ଯା ପୁତନା, ଯା।